ଫ୍ରେଣ୍ଡସ୍, ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ, ଗୁଡ୍ ମର୍ଣ୍ଣିଂ। ଫ୍ରେଣ୍ଡସ୍, ଇଟା ବାହାରି ସାରଲୁନ ଆମେ ପ୍ରିୟାଂଶୁ ଘରର୍ ସ୍କୁଲକେ ଯିବାର୍ ଲାଗି। ଆଉ ତାର୍ ସ୍କୁଲ ତ ହେଲା, ଜାନିଛନ୍ ଆପଣମାନେ, DPS ସ୍କୁଲରେ ପାଠ୍ ପଢ଼୍ସି, ଦିଲ୍ଲୀ ପବ୍ଲିକ୍ ସ୍କୁଲରେ। ଆଉ ଫ୍ରେଣ୍ଡସ୍, ମାନେ ତାକର୍ ହାଫ୍ ଇୟରଲି ଏକ୍ଜାମ୍ ନି ହୁଏ ତାଲି, ଆଉ ବୋଧେ ଦଶହରା ପରେ, ଆଉ ତ ଟାଇମ୍ ନାଇଁନ, ଦଶହରା ପରେ ନ ଏକ୍ଜାମ୍ ହେବା, ହାଫ୍ ଇୟରଲି ଏକ୍ଜାମ୍ଟା। ତ ସେଥିର୍ ଲାଗି ବୋଧେ ତାପରେ ତା ମଝି ମଝି ତାକର୍ ସ୍କୁଲରେ ପ୍ୟାରେଣ୍ଟସ୍ ମିଟିଂ କରସନ୍ ଫ୍ରେଣ୍ଡସ୍। ଆଉ କାଣା ପ୍ରୋବ୍ଲେମ୍ ହେଲା, କାଣା ନାଇଁ ବୋଲି, ଟିଚର୍ ମାନେ ବି ମାନେ ଛୁଆମାନଙ୍କର୍ ପ୍ରୋବ୍ଲେମ୍ କାଣା ହେଲା, କାଣା ନାଇଁ ବୋଲିକରି, ମାନେ କେନ୍ତା ପଢ଼ୁଛେ, ତାର୍ ମାନେ ଦୁଷ୍ଟାମି କେନ୍ତା, ସବୁ ଜିନିଷ୍ କହେସନ୍ ପ୍ୟାରେଣ୍ଟସ୍ ମିଟିଂରେ। ଆଉ ଇ ଲୋକକୁ ବି ଚାନ୍ସ ମିଲସି ଫ୍ରେଣ୍ଡସ୍, ଯଦି କାଣା ପ୍ରୋବ୍ଲେମ୍ ହଉଛେ ସ୍କୁଲରେ ୟା ଫିର୍ ଛୁଆରେ ୟା ଫିର୍ ଟିଚର୍ ମାନଙ୍କର୍ ଭିତରେ, ମାନେ ସେଟା କୁହାହେସି ପ୍ୟାରେଣ୍ଟସ୍ ମିଟିଂରେ। ତ ହେଥିର୍ ଲାଗି ଆଜି ଅଛେ ତାକର୍ ପ୍ୟାରେଣ୍ଟସ୍ ମିଟିଂ। ଆଉ ସ୍କୁଲକେ ଆମେ ଯାଉଛୁଁ, ଆମେ ଅଲରେଡ଼ି ବାହାରି ସାରିଲିନ। ମୁଇଁ ବୋଲି ନାଇଁ ସେ ଫ୍ରେଣ୍ଡସ୍, ଆମେ ତିନି ମାଇ ପିଲା ବାହାରି ସାରିଲୁନ। ଟାଇମ୍ ହେଇଗଲାନ, 10 ବାଜିଗଲାନ। ଆଉ ବାହାରି ପୁରା ସାରିଲୁନ ଏଇଟା। ଆଉ ତଲକେ ଯାଇଛନ୍ ବାପ ପୁଅ, ସେତ୍କି ଭିତରେ ମୁଇଁ ଭିଡ଼ିଓଟା ବନେଇ ଦେସି ଆଉ ଆପଣମାନଙ୍କର ସାଙ୍ଗେ ସେୟାର କରସି ବୋଲି ଭାବିଛେ। ତ ନୂଆ ପୁରୁଣା ଯେତେ ମୋର୍ ଚ୍ୟାନେଲରେ ଯୁଡ଼ି ହେଇଛନ୍, ମୁଇଁ ସୁଚିତ୍ରା ମିଶ୍ର, ସୁଚି ସମ୍ବଲପୁରୀ ବ୍ଲଗ୍କେ ଆପଣମାନଙ୍କୁ ୱେଲକମ୍ କରୁଛେ। ଫ୍ରେଣ୍ଡସ୍, ଆଶା କରୁଛେ ମୋର୍ ଭିଡ଼ିଓ ମାନେ ଆପଣମାନଙ୍କୁ ଭଲ୍ ଲାଗୁଥିବା। ଯଦି ଭଲ୍ ଲାଗୁଛେ ଫ୍ରେଣ୍ଡସ୍, ଲାଇକ୍ ତ ସିଓର କରବେ। ଏତେ ପରିଶ୍ରମରେ ଆମେ ମାନେ ଭିଡ଼ିଓ ବନଉଛୁ ଯେହେତୁ, ଲାଇକ୍ଟେ ତ ବନୁଛେ ନା ଫ୍ରେଣ୍ଡସ୍। ତ ଲାଇକ୍ କରବାର୍କେ ବିଲକୁଲ ନାଇଁ ଭୁଲବେ। ଲାଇକ୍ କରବାର୍ ଲାଗି ଫ୍ରେଣ୍ଡସ୍, ପଇସା ଦେବାର୍କେ ନାଇଁ ପଡ଼ବାର୍, କିଛି କରବାର୍କେ ନାଇଁ ପଡ଼ବାର୍, ଜଷ୍ଟ ଖାଲି ଥମ୍ବ ଚିହ୍ନଟେ ଆପଣମାନଙ୍କୁ ଦେବାର୍ ଅଛେ। ଆଉ ଲାଇକ୍ କରିଦେଲେ ଫ୍ରେଣ୍ଡସ୍, ହେନ୍ତା କିଛି ବି ମାନେ ଖରାପ, ମାନେ ସୋସିଆଲ ମିଡ଼ିଆ କାଣା ହେଇଯିବା କାଣା ନି ବୋଲି ନାଇଁ ଭାବବେ। ଜଷ୍ଟ ଲାଇକ୍ ଗୁଟେ କରବାର୍ ଲାଗି କିଛି ମାନେ ଖରାପ ନାଇଁ ପଡ଼େ। ଆଉ ଆପଣମାନଙ୍କୁ ଯଦି ଭିଡ଼ିଓ ଭଲ୍ ଲାଗ୍ବା, ଲାଇକ୍ଟେ ସିଓର କରବେ। ଯାର୍ ବି ଭିଡ଼ିଓ ହଉ, ମୋର୍ ବୋଲି ନାଇଁ କହେବାର୍, ଯେନ୍ ବି ବ୍ଲଗର୍ସ ମାନେ ହଉନ୍, ଭିଡ଼ିଓ ତ ବନଉଛନ୍ ବହୁତ ପରିଶ୍ରମ କରି କରି। ଯଦି ଭିଡ଼ିଓ ଫ୍ରେଣ୍ଡସ୍ ସେମାନଙ୍କର ଭଲ୍ ଲାଗୁଛେ ୟା ଫିର୍ ମୋର୍ ଭିଡ଼ିଓ ଭଲ୍ ଲାଗୁଛେ, ଲାଇକ୍ଟେ ସିଓର କରବେ। ଲାଇକ୍ କରବାର୍କେ ବିଲକୁଲ ନାଇଁ ଭୁଲବେ। ଯେନ୍ମାନେ ନୂଆ ଦେଖୁଛନ୍, ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦଉନ୍। ଯଦି ଭୁଲ ଠିକ୍ କାଣା କହିଦେଲି ଫ୍ରେଣ୍ଡସ୍, କମେଣ୍ଟ ବକ୍ସରେ କମେଣ୍ଟ କରି କରି ମତେ ବତାବେ। ଆଉ ଭିଡ଼ିଓରେ ଏନ୍ତା ଲାଗି ରହିଥାଉନ୍। ଆଉ ଚାଲୁନ୍ ଯିମା ଇହାଦେ ମାନେ ବଲାଙ୍ଗୀର DPS ସ୍କୁଲକେ, ପ୍ରିୟାଂଶୁ ଘରର୍ ସ୍କୁଲକେ। ଆଉ ସ୍କୁଲରେ ଗଲା ପରେ ଯାହା ବି ଘଟୁଛେ ଆପଣମାନଙ୍କର ସାଙ୍ଗେ ସେୟାର କରୁଛେ। ଲେକିନ୍ ଫ୍ରେଣ୍ଡସ୍, ମୋର୍ ଭିଡ଼ିଓରେ ଏନ୍ତା ଲାଗି ରହିଥାଉନ୍, ଭିଡ଼ିଓକେ ବିଲକୁଲ ବି ସ୍କିପ୍ ନାଇଁ କରବେ। ଆଉ ଆମେ ବାଟେ ଗଲା ବେଲେ କାର୍ ସାଙ୍ଗେ ଯାଉଛୁଁ, ସେନ୍କେ ଗଲା ପରେ କାଣା ହଉଛେ, କାଣା ମିଟିଂ ହଉଛେ, ଆଉ DPS school ଆପଣମାନଙ୍କର ସାଙ୍ଗେ ସବୁ ମୁଇଁ ସେୟାର କରୁଛେ। ତ ଭିଡ଼ିଓରେ ଲାଗି ରହିଥାଉନ୍। ଇଟା ଫ୍ରେଣ୍ଡସ୍, ପ୍ରିୟାଂଶୁର ସାଙ୍ଗ ଆଉ ମୋର୍ ବି ସାଙ୍ଗ ବୋଲୁନ୍ ତ, ଆଉ ମୋର୍ ଛୁଆର୍ ଆଡ଼ୁ ମୁଇଁ ବି ସାଙ୍ଗ ହେଇ ଦେଇଛେଁ, ମାନେ ସମ୍ଭବ ଘରେ, ଆଉ ତାକର୍ ଘରେ ଆସିକରି ଇଟା ଆମେ ପହଞ୍ଚି ଗଲୁନ। କମ୍ପ୍ଲେନ୍ କର୍ମା ଇଟା। ହଁ। ଇଟା ନାଇକେ ଫ୍ରେଣ୍ଡସ୍, ଆମେ ତାକର୍ ସ୍କୁଲକେ ଆସିକରି ପହଞ୍ଚି ଗଲୁନ। ଆଉ ମାନେ ଉପରେ ତାକର୍ କ୍ଲାସ୍, କ୍ଲାସ୍ 4ର ବେଲେ ଇଟା ଉପରକେ ଯାଉଛୁଁ। ଆଉ ମାନେ ଯେନ୍ କ୍ଲାସ୍ରେ ସେ ମ୍ୟାଡ଼ମ୍ ମାନେ ଥିଲେ, କ୍ଲାସ୍ ମିସ୍ ମାନେ ଥିଲେ, ଆଉ ତାକର୍ ସାଙ୍ଗେ ତ ପ୍ୟାରେଣ୍ଟସ୍ ମାନେ ଯାଇକିନା ମିଟିଂ କରବାର୍ ଥିଲା, ତ ଆମେ ଇଟା ଯାଉଛୁଁ କ୍ଲାସ୍ ରୁମ୍, ମାନେ କ୍ଲାସ୍ 4 ରୁମ୍କେ। Good morning, sir. ହେଇଗଲା ପୁରା। ଗୁଡ୍ ମର୍ଣ୍ଣିଂ। ତାର ବହି ପତ୍ର ଅଛି। କିଛି କମ୍ପ୍ଲେନ୍ ଏକ୍ଜାମ୍ କାଏଁ ଏତେ ଲେଟ୍ରେ କରୁଛେ? ଆଁ? ଦଶହରା ଛୁଟି ଛୁଆମାନେ, ଦଶହରା ଛୁଟି ପଢ଼ାମୁ ଖାଲି କେଁ? ହଁ। ହେଥିଲାଗି। ବୁଲା କିନ୍ଦ୍ରା ନାଇଁ ତାର। ପଢ଼ାଲେ ବି ଏଇଟା ମନୁ, ନାଇଁ ପଢ଼ାଲେ ବି ମନୁ, ଦେଖୁନ୍ ତ, ସବୁ ସ୍କୁଲ ସରିଗଲା। ଏଇଟା ଗୋଟେ ଭଲ୍ ନାଇଁ ହେଲା। ଆମର ଅଫିସ ଲେଟର। ଦଶହରା ହେନ୍ତା ତ ଏକ୍ଜାମ୍ ମାନେ ଲାଗି ରହୁଛେ ତାକର୍, ମଝିରେ ମଝିରେ ସବୁ ଟେଷ୍ଟ ମାନେ ହଉଛେ, ଛୁଟିଆ। ହାଫ୍ ଇୟରଲି ଫେର୍ କି ନାଇଁ? ଦଶହରା ଛୁଟି ସବୁଠୁ ବଡ଼ ଛୁଟି। ବାକି ନର୍ମାଲ। ମିଟିଂ ସରି ସାରଲା ଫ୍ରେଣ୍ଡସ୍, ଆଉ ଏଟା ମାନେ ବାହାରି କରି ପଲେଇ ଆସ୍ଲୁନ ଘରକେ ଯିବାର୍ ଲାଗି। ଆଉ ମିଟିଂ ମାନେ କାଣା ମିଟିଂ ହେଲା କାଣା ନି ଯେ ସେଟା ମୁଇଁ ମାନେ ଆପଣମାନଙ୍କର ସାଙ୍ଗେ ସେୟାର ନାଇଁ କରିନ, ହେଟା ତ ହେନ୍ତା ଜିନିଷ୍ ମାନେ ଟିକେ ସେୟାର କରି ନାଇଁ ହୁଏ। ଆଉ ସାଧା କଥାବାର୍ତ୍ତା ଫ୍ରେଣ୍ଡସ୍, ଛୁଆମାନଙ୍କୁ ତ ନେଇକିନା ମିଟିଂଟା ତ ହେନ୍ତା ହିଁ ଥିଲା। ଆଉ ଏଟା ଆସ୍ଲା ପରେ ମାନେ ସମ୍ଭବ ଆଉ ପ୍ରିୟାଂଶୁ ତାକର ସ୍କୁଲର ସ୍ଲାଇଡ୍ ଥିଲା, ତ ସେ ସ୍ଲାଇଡ୍ରେ ଦୁଇ ଲୋକ ଖେଲୁଥିଲେ, ଏଟା ତାହାକୁ ଡାକଲି। ମତେ ଛାଡ଼ବ ହଷ୍ଟେଲରେ। କାହାକେ? ହେନ୍ତା କେଁ? କାଁ କରବେ, ରଡ଼ସନ୍? ହେନ୍ତା ବୋଲଛ, ଆର୍ ମତେ ତୁଇ ମୋର୍ ଜୀବନ, ତୁଇ ମୋର୍। ଏ ବାବୁ, ବାବୁ। नहीं, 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 नहीं। तू गया, हार गया। ଘରକେ ଆସି ସାରଲୁନ ଫ୍ରେଣ୍ଡସ୍, ମାନେ ମିଟିଂ ସରଲା ଯେନ୍ତା ଘରକେ ପଲେଇ ଆଇଲୁନ। ଆସ୍ଲା ପରେ ରନ୍ଧାବଢ଼ା ବି ମୁଇଁ ଷ୍ଟାର୍ଟ କରିଦେଲିନ, ଆଉ ଦାଲି ମୋର୍ ହେଇ ସାରଲାନ। ଦାଲ୍ ବସେଇଥିଲି ଯେ ଆଜି ରାନ୍ଧିଛେ ମୁଇଁ କାନ୍ଦୁଲ ଦାଲି। ଦାଲି ହେଇ ସାରଲାନ, ଆଉ ଇଆଡ଼େ ଭାତ ପାଏନ୍ ବସେଇଛେଁ। ଟାଇମ୍ ଫ୍ରେଣ୍ଡସ୍ ହେଇଗଲାନ କିନି 11:30, 11:30 ଉପରେ ହେଲାନ। ତ ରନ୍ଧାବଢ଼ା ଜଲ୍ଦି ସାରସି ବୋଲିକରି, ମାନେ ସାରସି ବୋଲିକରି କାଣା, 11:30 ତ ହେଲାନ, ରାନ୍ଧୁନ୍ ରାନ୍ଧୁନ୍ ଯାହା ହେଲେ ବି 1 ବାଜିଯିବା, 12-1 ବାଜିଯିବା। ଆଉ ମୁଇଁ ଦେଖୁନ୍ ଫ୍ରେଣ୍ଡସ୍, କାଲି ଯେନ୍ ଆନିଥିଲି ବାଇଗନ୍, ଆପଣମାନଙ୍କର ସାଙ୍ଗେ ତ ସେୟାର କରିଛେଁ, ଯେନ୍ ଡେଲି ମାର୍କେଟନୁ ବାଇଗନ୍ ଯେନ୍ ଆନିଥିଲି। ଆଉ ସତ୍କେ ସତ୍ ଫ୍ରେଣ୍ଡସ୍ ଦେଖୁନ୍, ମୁଇଁ ବ୍ୟାକ୍ କ୍ୟାମେରା କରି ଦେଖେଇ ଦଉଛେଁ। କେନ୍ତା ବାଇଗନ୍ ଯେ ଦେଖୁନ୍, ମାନେ ଗୁଟେ ବେଲେ ଗୁଟେ ବି ସତେ ଏଥିରେ ମଞ୍ଜି ନାଇଁନ। ଆଉ ଦେଖୁନ୍, ପୁରା ବହୁତ ସୁନ୍ଦର ବାଇଗନ୍, ଯେନ୍ତା କହିଥିଲେ ସେନ୍ତା ଏକା ବାଇଗନ୍ ଆସିଛେ। ମଞ୍ଜି ବିଲକୁଲ ନାଇଁନ, ଟାନ୍ ସିନା, ବହୁତ ହାର୍ଡ ଲାଗୁଛେ ଫ୍ରେଣ୍ଡ, ଏନ୍ତା ତାମିଡ଼ିବେ ଏନ୍ତା କରିକେ ବେଲେ କିନି ବହୁତ ହାର୍ଡ ଲାଗୁଛେ, ଲେକିନ୍ ମଞ୍ଜି ଦେଖୁନ୍ ଏକଦମ୍ ଛୋଟ ଛୋଟଟା ଗୁଟେ ଗୁଟେ ଅଛେ। ଆଉ ଯେନ୍ତା ବଡ଼ ବଡ଼ ଦାନା ଥିସି, ହାର୍ଡ ବାଇଗନ୍ରେ ତ ବହୁତ ମାନେ ମଞ୍ଜି ଥିସି, ଇଥୁ ହେନ୍ତା ନାଇଁନ। ଆଉ ପୁରା ଫ୍ରେଶ୍ ଅଛେ। ଆଉ ଫାଡ଼ଲା ବେଲକେ ଫ୍ରେଣ୍ଡସ୍ ମାନେ ବହୁତ ହ୍ୱାଇଟ୍ ଦିଶୁଥିଲା ଏଇଟା, ଲେକିନ୍ ଟିକେ ଏଇଟା ମାନେ ଫାଡ଼ି କରି ଆପଣଙ୍କୁ ଦେଖୁନ୍, ଦେଖୁନ୍ ଏଇଟା ଭିଡିଓରେ ଟିକେ ଟିକେ କଲା ମଞ୍ଜି ସତେ ପଡ଼ି ବସଲାନ, ଯାଦୁ ହେଲା ବାଗିର ହଉଛେ। ଆଉ ଇହାଦେ ମୁଇଁ ଏଇଟା ବାଇଗନ୍ ଭର୍ତ୍ତା କରମି ବୋଲି ବାଇଗନ୍ ଗୁଟେ କାଟସି ବେଲି, ଆଉ ଏଇଟା ଆପଣମାନଙ୍କୁ ଦେଖାଲି। ମା ତୋର ଆଲତି ବେଲେ ଶଙ୍ଖ ଘଣ୍ଟ ବାଜୁଥାଉ ଲୋ ବାଜୁଥାଉ, ମା ତୋର ଆଲତି ବେଲେ ଦେବୀ ମନ୍ତ୍ର ଶୁଭୁଥାଉ ଲୋ ଶୁଭୁଥାଉ। ମା ତୋର ଆଲତି ବେଲେ ଘଣ୍ଟ ଶଙ୍ଖ ବାଜୁଥାଉ, ମା ତୋର ଆଲତି ବେଲେ ଦେବୀ ମନ୍ତ୍ର ଶୁଭୁଥାଉ। ତୋର ମହିମା ଗାଇ ଗାଇ ମା ସମଲେଇ ମା, ତୋର ମହିମା ଗାଇ ଗାଇ ମା ସମଲେଇ ମା ଗୋ ମା, ତୋର ପାହାର୍ ତଲେ ମରି କରି ତରି ଯିମି ମା, ତୋର ପାହାର୍ ତଲେ ମରି କରି ତରି ଯିମି ମା। ଜୟ ମା ସମଲେଇ। ହ୍ୟାଲୋ ଫ୍ରେଣ୍ଡସ୍, ଜୁହାର। ମୁଇଁ ସୁଚିତ୍ରା ମିଶ୍ର, ସୁଚି ସମ୍ବଲପୁରୀ ବ୍ଲଗ୍କେ ଆପଣମାନଙ୍କୁ ୱେଲକମ୍ କରୁଛେଁ। ଆଉ ଫ୍ରେଣ୍ଡସ୍, ଆଜ୍ ହେଲା ମହାଳୟା ଶ୍ରାଦ୍ଧ। ଆଉ ଆଜି ମା ସମଲେଇ, ମା ସମଲେଇ ବୋଲି ନାଇଁ ସେ ସବୁ ମାନେ ଦେବୀ ମାନେ ଏଜକା ଦୁର୍ଗା ମନ୍ଦିରେ ବି ସବୁ ଯେତେ ଦେବୀ ଅଛନ୍, ସବୁ ଦେବୀକେ ଆଜ୍ ଶ୍ୱେତବର୍ଣ୍ଣ କରାହେସି। ସେମାନେ ଶ୍ୱେତବର୍ଣ୍ଣରେ ଶ୍ୱେତ ରୂପରେ ମାନେ ଧଳା ରଙ୍ଗରେ ପୁରା ପରିପୂର୍ଣ୍ଣ ହେଇକରି ବହୁତ ସୁନ୍ଦର ଦିଶୁସନ୍ ଫ୍ରେଣ୍ଡସ୍। ଆଉ ମାନେ ଆଜିକା ସକାଲୁ ତ ମନ୍ଦିର ଯିବାର ଥିଲା ଆମର୍, ଲେକିନ୍ ସକାଲୁ ସକାଲୁ ଫ୍ରେଣ୍ଡସ୍ ଅଧା ରାତିନୁ ବହୁତ ଜୋର ଭିଡ଼ ହେଇଥିସନ୍ ମନ୍ଦିର। ଆଉ ମାନେ ମାଙ୍କର ସେ ରଙ୍ଗ ରୂପ, ତାକର ସେ ଐଶ୍ୱର୍ଯ୍ୟ ମାଧୁରୀ ଦେଖବାର୍ ଲାଗି ବହୁତ ଭକ୍ତ ତାକର ଲାଇନ୍ ଲମିଥିସନ୍। ତ ସେଥିର୍ ଲାଗି ଫ୍ରେଣ୍ଡସ୍, ଛୁଆକେ ଧରିକରି ଯାଇ ନାଇଁ ହୁଏ ସକାଲୁ ସକାଲୁ, ହେତ୍କି ଭିଡ଼ରେ ମାନେ ରହିକରି ମାଙ୍କର ଦର୍ଶନ କରି ନାଇଁ ହୁଏ ବୋଲିକିନା ଆମେ ସକାଲୁ ନାଇଁ ଯାଇ। ଆଉ ସନ୍ଧ୍ୟାରେ ନ ଏକା ଯିମୁ ଫ୍ରେଣ୍ଡସ୍। ଭାବିଛୁଁ ସମଲେଇ ମନ୍ଦିର, ଦୁର୍ଗା ମନ୍ଦିର, ଦୁହି ମନ୍ଦିର ଯାଇକିନା ମାଙ୍କର ଦର୍ଶନ କରି ଆଏମୁ। ଆଉ ମହାଳୟା ଶ୍ରାଦ୍ଧରେ ସମସ୍ତଙ୍କୁ ବହୁତ ସାରା ଅଭିନନ୍ଦନ। ଆଜକା ତ ପିତୃପୁରୁଷମାନଙ୍କୁ ଆଜି ବୋଲି କାଣା ପିତୃପକ୍ଷ ରଙ୍ଗେ ସବୁ ମାନେ ପିତୃଲୋକଙ୍କୁ ପୂଜା କରାହେସି, ତାଙ୍କର ପିଣ୍ଡ ଦିଆହେସି, ତାହାକୁ ମାନେ ବ୍ରାହ୍ମଣ ଖିଆ କରାହେସି, ବ୍ରାହ୍ମଣଙ୍କର ଗୋଡ଼ ଧୁଆହେସି। ଆଉ ବିଶେଷ କରି ଆଜକା ମହାଳୟା ଶ୍ରାଦ୍ଧ ଦିନ ଯେନ୍ମାନେ ମାନେ ବାକି ଦିନ ଶ୍ରାଦ୍ଧ ନାଇଁ ଦେଲେ ବି ଆଜ୍ ମହାଳୟା ଶ୍ରାଦ୍ଧ ଦିନ ଦେଲେ ପିତୃଲୋକ ପାଏସନ୍ ବୋଲିକରି କହେସନ୍। ତ କାଲି ଯେନ୍ ଭିଡ଼ିଓ ଫ୍ରେଣ୍ଡସ୍, ମାନେ ଆଗରୁ, ଇତାର ଆଗରୁ ଯେନ୍ ଭିଡ଼ିଓଟା ଆପଣମାନଙ୍କର ସାଙ୍ଗେ ସେୟାର କଲି, ସେଟା ଗତକାଲିର ଭିଡ଼ିଓ। ଆଉ ପ୍ରିୟାଂଶୁ ଘରର ସ୍କୁଲ, ଡିପିଏସ୍ ସ୍କୁଲକେ ଯାଇଥିଲୁ, ଯେନ୍ଟା କି କହିଛେ ମୁଇଁ ପ୍ୟାରେଣ୍ଟସ୍ ମିଟିଂରେ। ଆଉ ମାନେ ସେ ଭିଡ଼ିଓଟା ବେଶୀ ଟାଇମ୍ ହେଇ ନା ପାରଲା, ବେଶୀ ଟାଇମ୍ ହେଇ ନା ପାରଲା ବେଲେ ମିନିମମ୍ 8 ମିନିଟ୍, 9 ମିନିଟ୍ ଖଣ୍ଡେ ଅଛେ। ଆଉ ଭାବଲି ଆଜି ବି ମାନେ ଆଜି ମହାଳୟା ଶ୍ରାଦ୍ଧରେ ଯେନ୍ ଭିଡ଼ିଓଟା ମୁଇଁ କରମି, ମହାଳୟା ମହାଲୟା ଦିନ ଦେବୀଙ୍କର ମନ୍ଦିରକେ ଯାଇକରି ଯାହା ବି ଭିଡ଼ିଓ ମୁଇଁ ଆଜ୍ କରମି, ସେଟା ଦୁହିଟା ମିଶିକରି ଆପଣମାନଙ୍କର ସାଙ୍ଗେ ସେୟାର କରମି ବୋଲି ଭାବଲି। ଆଉ ହେଥିର୍ ଲାଗି, ମାନେ ଦୁହି ଭିଡ଼ିଓକେ ଜଏଣ୍ଟ କରିଦେଇଛେଁ। ଆଶା କରୁଛେଁ ଆପଣମାନଙ୍କୁ ଭିଡ଼ିଓଟା ଭଲ୍ ଲାଗ୍ବା। ଯଦି ଭିଡ଼ିଓ ଭଲ୍ ଲାଗ୍ବା, ଲାଇକ୍ଟେ ସିଓର କରବେ, ଲାଇକ୍ କରବାର୍କେ ବିଲକୁଲ ନାଇଁ ଭୁଲବେ। ଆଉ ମୁଇଁ ରନ୍ଧାବଢ଼ା କରି ସାରିଲିନ ଫ୍ରେଣ୍ଡସ୍, ଟାଇମ୍ ହେଇଗଲାନ 12:30 ଖଣ୍ଡେ। ଆଉ 12:30 ଟାଇମ୍ ହେଇସାରିଲାନ, ତ ସନ୍ଧ୍ୟାରେ ଆମେ ଫ୍ରେଣ୍ଡସ୍ ଯିମୁ ମନ୍ଦିରକେ। ମନ୍ଦିର ଗଲା ପରେ ଆପଣମାନଙ୍କର ସାଙ୍ଗେ ଯାହା ବି ହଉଛେ, ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ତ ଭିଡ଼ିଓରେ ଏନ୍ତା ଲାଗି ରହିଥାଉନ୍ ଆଉ ଆଗକେ ଆଗକେ ଦେଖତେ ଚାଲୁନ୍ ମହାଳୟା ଦିନ ଆମେ କାଣା କରୁଛୁଁ। ଆଉ ମା'ଙ୍କର ଯେନ୍ ବି ମନ୍ଦିରକେ ଯିମୁ, ମା'ଙ୍କର ରଙ୍ଗ ରୂପ ବେଶ ଆପଣମାନଙ୍କର ସାଙ୍ଗେ ଦେଖଉଛେଁ। ପହଲା ଆମେ ଗଲୁ ଫ୍ରେଣ୍ଡସ୍ ଏଟା ସମଲେଇ ମନ୍ଦିରକେ। ଆଉ ସମଲେଇ ମନ୍ଦିରେ କେତେ ଜୋର ଭିଡ଼ ହେଇଛନ୍, ଆପଣମାନଙ୍କୁ ଦେଖେଇ ଦଉଛେଁ, ଦେଖୁନ୍। ପୁରା ରୋଡ଼ ଫ୍ରେଣ୍ଡସ୍, ରୋଡ଼ ମାନେ ପୁରା ପେକ୍, ଜକାଜକ୍ ହେଇକରି ପେକ୍ ଲୋକ, ପେକ୍ ଭକ୍ତ ରହିଛନ୍। ଆଉ ମା'ଙ୍କର ଆଲତି ଚାଲିଛେ। ଇହାଦେ ଆମେ ଠିକ୍ ପହଞ୍ଚିଲା ବେଲକେ ଆଲତି ହିଁ ଚାଲିଥିଲା। ଆର୍ ମୁଇଁ କହିଥିଲି ଆଜ୍ଞାକୁ ଆଲତି ଦେଖମା ଏଚକା ବୋଲିକରି। ଏକ ତ ଆଲତିର୍ ଲାଗି ଭିଡ଼, ତାପରେ ଦଶରା ମାସ ବି ଭିଡ଼, ଆଉ ଫ୍ରେଣ୍ଡସ୍ ଏଚକା ମହାଳୟା ମା'ଙ୍କର ଶ୍ୱେତ ରୂପ ଦେଖବାର୍ ଲାଗି ଭିଡ଼। ଆଉ ଚାଲୁନ୍ ପହେଲା ସମଲେଇ ମନ୍ଦିର, ତାରପରେ ମୁଇଁ ଦୁର୍ଗା ମନ୍ଦିର ବି ଆପଣମାନଙ୍କୁ ଭିଜିଟ୍ କରଉଛେଁ, ଦେଖଉଛେଁ। ଦେଖଲେ ତ ଫ୍ରେଣ୍ଡ, ସମଲେଇ ମନ୍ଦିରେ କେତେ ଭିଡ଼। ଆଉ ସମଲେଇ ମନ୍ଦିରେ ମାନେ ରାସ୍ତାରେ ଠିଆ ହେଇ ନାଇଁ ପାରୁଥି କି ମା'ଙ୍କୁ ତ ଦର୍ଶନ କରବାଟା ପୁରା 10-11 ବଜେ ତକ୍ ଅସମ୍ଭବ ଥିଲା। ତ ହେଥିର୍ ଲାଗି ଆମେ ପଲେଇ ଆସ୍ଲୁ ଦୁର୍ଗା ମନ୍ଦିରକେ। ଆଉ ଦୁର୍ଗା ମନ୍ଦିର ଆସ୍ଲା ପରେ ବି ଫ୍ରେଣ୍ଡ, ସେ ସମାନ ସିଚୁଏସନ୍ ସେନ ବି ହଉଥିଲା। ଦୁର୍ଗା ମା'ଙ୍କର ଆଲତି ଚାଲିଥିଲା। ଆଉ ଇନ ବି ବହୁତ ଭିଡ଼, ଲେକିନ୍ ସମଲେଇ ମନ୍ଦିରନୁ ଟିକେ କମ୍ ଭିଡ଼ ଥିଲେ। ଆଉ ମାନେ ହେଟା ସମଲେଇ ମନ୍ଦିରେ ଆଲତିଟା ସରି ଆସିଥିଲା ନ, ଲେକିନ୍ ଦୁର୍ଗା ମନ୍ଦିରେ ଆଲତି ଷ୍ଟାର୍ଟ ହଉଥିଲା, ତ ହେଥିର୍ ଲାଗି ଭକ୍ତ ଇଟା ଆସୁଥିଲେ। ବାକି ଫ୍ରେଣ୍ଡସ୍, ଆମେ ଦୁର୍ଗା ମନ୍ଦିରକେ ଆସ୍ଲା ପରେ ବହୁତ ସୁନ୍ଦର ଜିନିଷଟେ ଦେଖବାର୍କେ ପାଇଲୁ, ଯେନ୍ଟା କି ଆଗକେ ମୁଇଁ ଆପଣମାନଙ୍କୁ ସେୟାର କରୁଛେଁ। ଆପଣମାନେ ବି ଦେଖୁନ୍, ଦେଖିକରି ପୁରା କେନ୍ତା ଲାଗିଯିବା। ଆଉ ମନ୍ଦିରେ ଫ୍ରେଣ୍ଡସ୍ ଆଲତି ହଉଥିଲା ତ ବୋଇଲି ମୁଇଁ, ଆଲତି ହଉଥିଲା, ଲେକିନ୍ ମାନେ ଯେନ୍ ବଜା ବଜାବାଲି ଡକା ହେଇଥିଲା, ମାନେ ବୋଧେ ବଲାଙ୍ଗୀରରୁ ଆନ୍ ସେମାନେ କେନ୍ସି ଏନ୍ତା ବଜା ବଜଉଥିଲେ ଫ୍ରେଣ୍ଡସ୍, ନିଜର ଛାତି ପୁରା ଦୁଲକି ଯାଉଥିଲା, ଛାତି ଥରି ଯାଉଥିଲା। ହେତେ ଜୋରରେ ବଜଉଥିଲେ, ହେତେ ଜୋସ୍ରେ ବଜଉଥିଲେ, ଆର୍ ଏତେ ସୁନ୍ଦର ବଜଉଥିଲେ ଫ୍ରେଣ୍ଡସ୍। ଆପଣମାନେ ବି ଥରେ ଦେଖୁନ୍, ଦେଖିଲା ପରେ ଆପଣମାନଙ୍କର ମନ ବି ମୋହି ହେଇଯିବା। ତ ଦୁର୍ଗା ମା ପୁରା ପ୍ରସନ୍ନ ହେଲା ବାଗିର୍ ପୁରା ହଉଥିଲେ ସେମାନେ।